ହ୍ୟାଲୋ ମାଇ ଡିୟର ଧଙ୍ଗରା ଧାଙ୍ଗରୀ ଯୁବତୀ ଯୁବତା ୟଙ୍ଗ। ଇଟା ଗୋଟେ ନୂଆ ଇଣ୍ଟ୍ରୋ ଭାବିଛେଁ ହେନ୍ତା ଦେମି ବୋଲିକିନା। ଆଉ କେନ୍ତା ଲାଗ୍ବା କହେବ। ଆଉ ଯେନ୍ମାନେ ଯଦି ସକାଲେ ଦେଖୁଛ ବୋଲେ ଗୁଡ୍ ମର୍ଣ୍ଣିଂ, ଯେନ୍ମାନେ ସନ୍ଧ୍ୟାରେ ଦେଖୁଛ ଗୁଡ୍ ଇଭିନିଂ, ଯେନ୍ମାନେ ଯଦି ରାତି ଦେଖୁଛ ଗୁଡ୍ ନାଇଟ୍, ଆର୍ ଯେନ୍ମାନେ ଯଦି ଦ୍ୱିପହରେ ଦେଖୁଛ ସେମାନଙ୍କୁ ଗୁଡ୍ ଆଫ୍ଟରନୁନ୍। ତ ଆମେ ଯିମୁ ଶୀତଷଷ୍ଠୀ, ଯେନ୍ଟା କି ବଲାଙ୍ଗୀରେ ହେସି, ବୋଲେ ଭଲ୍ ହେସି। ଆଉ ତାର୍ ମାନେ ପାଖେ ବି ଯେନ୍ଟା ହେସି, ଆମର୍ ପାଖେ। ଆଉ ସୋନପୁର ତ ନାଇଁ ଯାଇପାରୁଁ, ବୋଲେ ମୋର୍ ପିଲା ଆର୍ ମୁଇଁ ଇଟା ଯିମୁ, ରାକେଶ ଇଟା। ବୋଲେ ଇହାଦେ ଯାଏସୁଁ, ରେଡ଼ି ଫେଡ଼ି ହେମୁ, ଆର୍ ତାପରେ ଯିମୁ। ଟାଇମ୍ ବି ହେଇଗଲାନ। ତ ସେନ ଯାଇକି ଡାଇରେକ୍ଟ ଦେଖଉଛୁଁ, ପ୍ରସେସନ୍ ମାନେ ଖାଲି ଦେଖାମୁ, ଆର୍ ମୀନା ବଜାର ଲାଗିଛେ, ସେଟା ଟିକେ ଦେଖମୁ, ନାଇଁ କେଁ ପିଲା? ପେଟ୍ରୋଲ ଚାଲ ଧର, 30 ଟଙ୍କା। ତ ଚାଲୁ, ଆଉ ଦେଖାମୁ ସେନ। ଚାଲ, ଚାଲ, ଭଲ ଅଛ? ଫୋନ୍ କର, ଫୋନ୍ କରିଥିଲେ କଥା ବା। ଏ। ଭଲ ଅଛ ଦା? ଫୋନ୍ କରିଛେ, ନାଇଁ ଉଠାବାର୍। ରାମ ରାମ। ଭଲ ଅଛ? ଏକ ନମ୍ବର ଦୋସ୍ତ। କାଲି ପଚାରୁଥିଲି। ହଁ, ଠିକ୍ ଅଛି। ଜୋର ଭିଡ଼ ପୁରା। ଏ ଏଣ୍ଟ୍ରି ଏନ୍ତା ବୋଲେ ତ ଭିତରେ କେନ୍ତା ଥିବା ଟିକେ, ବହୁତ ଜୋର ଭିଡ଼। ଏଟା କଲା ମଣ୍ଡପ ପଡ଼ାର ମେନ୍ ଗେଟ୍। ଆଉ ଏଟା ଅନ୍ଦର ଦେଖି, ହଁ ବାବା, ବାବା, ଚାଲ ଭିତରକେ ଚାଲ। ତ ଆଜ୍ଞା, ଆଜିର୍ ଭିଡିଓ ଏତ୍କିରେ ଏକା ଏଣ୍ଡ କର୍ମା, ଆରୁ ଫେର୍ ଗୁଟେ ନୂଆ ବ୍ଲଗ୍ ଲାଗି ରେଡ଼ି ହେମା। तब तक के लिए ବାଏ। ଜୟ ମା ସମଲେଇ।